ତମେ ହେନ୍ତା ନାଇଁ ହୁଅ ଧନ, ତୁମେ ମୋର ଆଶା ଭରସା, ତୁମେ ମୋର ନାସି ନିଶ୍ୱାସ, ତମେ ମୋର କାନ, ସବୁ କିଛି। ତମେ ମୋର୍ ନାକର୍ ସିଙ୍ଗନ ବା। ନାଇଁ, ନାଇଁ। ତୁଇ ମୋର୍ ଆଶା ଭୁସଲି ବଲସି। ଆର୍ ଦିନେ ଯମୁନା କୂଳେ ଯେତେବେଲେ ମୋର୍ ମାଇକେ ଦେଖିନି ଦୁତି। ଆଶା ଭୁସଲି ପରେ ଆଜି ମରିଗଲେ ହୋ, ଏଡ଼େ ବଡ଼ ସିଙ୍ଗର, ଆରୁ ତୁଇ ମୋର୍ ଆଶା ଭୁସଲି, ତୁଇ ମୋର୍ ଲଲିତା। ଯେତେବେଲେ ଯମୁନା କୂଲେ ମୋର୍ ମାଇକେ ଦେଖିନି, ଜୁଡ଼ା ଗୁରିଆ ଧରିଥିଲେ ଦୁତି। ଯମୁନା କୂଲେ ସଖା, କେନ୍ତା ଚାଲୁଥିଲେ ଜାନିଛ? ରାଜହଂସ ପରି। ଏ, ଛାଡ଼ି ଦେ। ପଲାଲା ନା ବେଟା? ଏ ଲଲିତା। ପଲାଲା ନା? ମୋର୍ ମାଇ ରାଜହଂସ ପରି ଚାଲି ଯାଉଥିଲେ, ଆଉ ମତେ ଯେତେବେଲେ ନାଇଁ ଦେଖିଲେ ଧନ, ଆଁଖକେ କେନ୍ତା ମିଟ୍ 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 କରି ଏନ୍ତା କରିଦେଲେ ଗୋ। ହଁ, ଏ ଉତର, ରାଜହଂସ ପଲାଲା ନ। ଉତର, ଉତର ବେ! କେନ୍ନ ପରେ ଶୁନଲୁ, କେନ୍ନ ପରେ ତାର ରାଧା ମାଇକେ ଦେଖିଦେଲା ଯେ ରାଜହଂସ ଏନ୍ତା ଚାଲି ଯାଉଥିଲା। ହଏ ରେ ବୁଆ, ଏତେ ଲୋକ ରାଜହଂସ ବୋଇଲେ ଆଜ୍ଞା ମାନକେ ପଚରା, ଦୁଇ ପ୍ରକାର। ଗୁଟେ ରାଜହଂସ ଅଛେ, ତାର ତଟି ଏତେ ଲମ୍ବା। ଏ ମା, ମୁଇଁ ପୁଛିଛେ, ଦୁଇ ପଟ ଆନିଥିନି ଯେ ଆଠ ପଟ। ଯଦି ଗାଡ଼ି ମଟରକେ ଦେଖିଛେ ରୋଡେ ଘାଟେ, ଆର୍ ଯଦି ଭିଡ଼ରେ ଯାଇଛେ କେନ୍ତା ଚାଲସି ଦେଖ। ଏନ୍ତା କରସି ରାଜହଂସ। ଆର୍ ଗୁଟେ କୁଦି ହଂସ ଅଛେ, ନାଲି ତରା ତରା ବୁଲୁଥିସି ଦେଖ। ଇ କାଦୋ ଖାଇ ହଂସ। ହଁ। ହେନ୍ତା ଚାଲି କେ ଦେଖ, ଆର୍ ତୋର ରାଧା ମାଇର ଚାଲି କେ ଦେଖ ଦେଖସି। ହେଇ କେନ୍ତା ଚାଲସି? ଏ ଦେଖ। ରେଡି। ଏନ୍ତା କରସି। ଏ ମା, ତମରଟା ଠିକ୍ ହଉଛେ ନା ଗୋ? ହଁ। ଇ ଲାଇନ୍ ବା ଟିକେ ହଂସ ବାରି ନି ହଲିବାର। ହଏ, ଇଟା ହଂସର ଲେଞ୍ଜ ହଲବା। ମାନେ ପିଲାର ଲେଞ୍ଜ ହଲୁଛି ଯେ ବଡ଼କର। ଏ ଦେ, ଆର୍ କେନ୍ନ ପରେ ତାର ରାଧା ମାଇକେ ଦେଖିଦେଲା ଯେ ଜୁରା ଗରିଆ ଧରଲା ପରେ, ଆର୍ ୟା ଶୁନ୍। ତୋର ମାଇକେ କାଣା କୁହୁରା ବେମାର ହେଇଛେ କି ମଶାନ ଭୂତ ଧରଲା ନ? ଯାହାର ଦିହେଁ ଟୁପେ ମାଛି, ଲୋକେ କହୁଛନ୍ ବାଛି ବାଛି। ହଁ, ମାଛି। ମୋର୍ ମାଇ ପରେ ଏଁ, ଚେଁ, ପେଁ କରି ଚାଲବେ। ହଁ। ତମର ତ ନାକ୍ ଗୁଟେ ଜେଡ଼େ ଅଛେ ଯେ ଗୋ, ଆମର ବିଶିପାଲିର ଗାଁ ଲୋକେ ପଚର। ମାଏ ପର ଢମା ନାକି, ତମର ନାକେ ତ ଦୁଇ ମାନ ଧାନ ଧରବା ଗୋ। ମୋର୍ ନାକେ ବାଘିନୀସି। ଏ ଦେଖ ବଡ଼ମା, ବିଶିପାଲିର ବଡ଼ମା ମାନେ ଦେଖ। ଦେଖ, ଦୁତିର ନାକେ ଦୁଇ ମାନ ଧାନ ଧରସି, ଏଡ଼କି ଅଛି। ନେଇ କହ ଗୋ, ଲାଇନ। ତମର ପଡ଼ା ଲୋକ ବି ଦେଖ, ଏଡ଼କି ଅଛି। ନେଇ କହ ପରା ଲୋକ। ବବା, ତମର ପଡ଼ା ଲୋକ ବି ଦେଖ, ଏଡ଼କି ଅଛି ଗୋ, ଦୁଇ ମାନ ଧାନ। ଖେସୁ। ଖେସୁ। ନାକ୍ କେତେ ଘିଚି ଦିଥିଲା ନ। କ୍ୟା କରିଥିଲ ନା? ଘିଚି ଦିଥିଲା ନ। ମୁଇଁ ଯେ କ୍ୟା ଯେ କାନ୍ଦୁଛେ, ପେଟ ପୁରା ଦୁଖୁଛେ। ତମକୁ ନମସ୍କାର ପିଲା, ଇ କଥା କହିଥିଲେ ମୁଇଁ ଏକ ହାତ ଘୁଷି ଦିତିତି, ଆର୍ ମୁଇଁ ନେଇ ଯା ରାଧା। ନାଇଁ ସଜନୀ, ମୋର୍ କଥା ମାନ ଧନ, ତମେ ଯାହା କିଛି କହେବା ଲାଗି ଦେବା ଲାଗି ରେଡି। ଯ, ତମେ ମୋର୍ ମାଇକେ ଆନିଦେବ ସୁନା। ଇ ଚୁରୁ ବାବୁ ଗୋ, ମୋର୍ ସୁନା ପିଲା ରେ, ମିଛେ ରାଧା ରାଧା ବୋଲୁଛ। ଯ ଗୋ ସୁନା। ସତିଆଡ଼ କି ଅଛ ପିଲା, ଦେଖ ରାଧା ରାଧା ହି ମରି ଯାଉଛି ଦେଖ ତ। ଇ ଚୁରୁ ବାବୁ ଗୋ, ମୋର୍ ସୁନା ପିଲା ରେ, ମିଛେ ରାଧା ରାଧା ବୋଲୁଛ। ସୁନା ପିଲା ମନ ମୋର ନେଇ ତ ମାନୁଛ। ଆରି ଭାବ ବିନୋଦିଆ କାହ୍ନୁ କେତେ ନବରଙ୍ଗ ଜାଣିଛ। ସୁରୁ ବାବୁ ଗୋ ମୋର ସୁନା ପିଲା ରେ, ମିଛେ ରାଧା ରାଧା ବୋଲୁଛ। ନାଇଁ ସଜନୀ, ଯ, ଆମର ମାଇକେ ଆନିଦେବ ଯ। আগো ଇ ମୋର୍ ଗେଲା ଶ୍ୟାମ ନାଗର କଲି ବୟସ ତୋର। ମଉଲି ଯିବ ଗୋ ବାବୁ କେତେ ହରବର। ଆର୍ ମୋର୍ ଗେଲା ଶ୍ୟାମ ନାଗର କଲି ବୟସ ତୋର। ଇ ମଉଲି ଯିବ ଗୋ ବାବୁ କେତେ ହରବର। କା ସାଙ୍ଗେ ସାଙ୍ଗେ ଇ କଥା ଶିଖିଛ। ସମହରା ଫଲ, ମିଛେ ହେବ କଲବଲ। ଆରେ ଇ କଥା ସାପର ଗରଲ, ଶୁଣି କରିବ ହେ ଝାଲ। ଏଦେ ଶୁଣ, ଆଗକେ ପଛକେ, ଆଗକେ ଦେଖ, ବାଟକେ ଦେଖ, ଛେଲକେ ଦେଖ, ବେଲକେ ବଲସନ୍। ଇ ବିହା ହେଇଦେଲେ ନାଇଁ ହେ। ମେହେଜି ପୁଷାର ହାତୀ ପୁଷା ବଲସନ୍। 8 ଟଙ୍କା କମାବାର ନି, 10 ଟଙ୍କା ଖର୍ଚ୍ଚା କର। ହେଁ, ସକାଲେ 15 ଟଙ୍କାର ଖାନା ଖଉଛୁ, ହାତେ ଦେଖିଲେ 5 ଟଙ୍କା ନି, ଆର୍ ସେ ହରିଆ ତର ତର। ହଏ, ନିଜେ ଦୁଇ ପଇସା କମା ତାଲା। ଆଗୋ ଇ ନେଇ ଚାଖ। ଯେନ୍ତା ବିହା ହେବୁ, ଯେନ୍ତା ବାବୁ ଗୁଟେ ମହରା ଖେଲା ଏନ୍ତା ହେ। ହଁ। ବୁଝିପାରିଲୁ? ହଁ। ଆଗୋ ନେଇ ଚାଖ ମହରା ଫଲ, ମିଛେ ହେବ କଲବଲ। ଆରେ ଇ କଥା ସାପର ଗରଲ, ଶୁଣି କରିବ ହେ ଝାଲ। ଶୁଖି ଯାଉଅଛେ ହିଆ ରସିକ ରସିଆ। ଶୁଖି ଯାଉଅଛେ ହିଆ ରସିକ ରସିଆ। ଶ୍ୟାମ ଧର ହୃଷିକେଶ, ତୁମେ ତ ହୋ ସବୁ ଜାନିଛ। ଇ ଚୁରୁ ବାବୁ ଗୋ, ମୋର ସୁନା ପିଲା ରେ, ମୋର ଟିକେ ବାବୁ ଗୋ, ମିଛେ ରାଧା ରାଧା ବୋଲୁଛ। ସଜନୀ, ତୁମେ ଯେପରି କଥା କହୁଛ ଧନ, ଯେପରି ନି, ମୁଇଁ ଠିକ କଥା କହୁଛେ। ମୋର ଛାତି ଫାଟି ଯାଉଛେ। ସଜନୀ, କାଣା ହେଇଗଲା? ସେ ଜାନବା। ହାୟ ରେ ମିତ, ହାୟ ରେ ମିତ, କେମିତି ଛାଡ଼ିବି କହ ତାରି ହାତ। କିଲିବିଲି, ମୁଇଁ କିଲିବିଲି ହେବାର ଲାଗି ନି ଆସବାର। ହାୟ ରେ ମିତ, ହାୟ ରେ ମିତ, କେମିତି ଛାଡ଼ିବି କହ ତାରି ହାତ। ହାୟ ରେ ମିତ, ହାୟ ରେ ମିତ, କେମିତି ଛାଡ଼ିବି କହ ତାହାରି ହାତ। ଆକାଶ ଅଛି, ବରଷା ନାହିଁ, ପ୍ରେମକୁ ଆଉ ଭରସା ନାହିଁ। ବେଲେ ବେଲେ ସବୁ ଗପ ହୁଏ ନା ସତ। ହାୟ ରେ ମିତ, ହାୟ ରେ ମିତ, କେମିତି ଛାଡ଼ିବି କହ ରାଧାର ହାତ। ହାୟ ରେ ମିତ, ହାୟ ରେ ମିତ, କେମିତି ଛାଡ଼ିବି କହ ତାରି ହାତ। ଏ କେମିତି ହାୟ ପ୍ରେମର ଦୁନିଆ, ହାୟ ରେ କେମିତି ଏ ଛଳନା। ଦୁଇ ଡେଣା ପକ୍ଷୀ ଗୋଟିଏ ଡାଳରେ ବସିବାକୁ ଆଜି ହେଇଛି। ପକ୍ଷେ ଛାତି, ସେ ପକ୍ଷେ ପ୍ରାଣ, ମଝିରେ ଅଛି ପ୍ରେମର ରାଣ। ଫୁଲ ହାଟ ହେଲା ଆଜି କଣ୍ଟାର ପଥ। ହାୟ ରେ ମିତ, ହାୟ ରେ ମିତ, କେମିତି ଛାଡ଼ିବି କହ ରାଧାର ହାତ। ହାୟ ରେ ମିତ, ହାୟ ରେ ମିତ, କେମିତି ଛାଡ଼ିବି କହ ତାରି ହାତ। ଯ ଦୂତୀ, ଯ ମୋର୍ ମାଇକେ ଆନବ ଯ। ମୁଇଁ କୁଡ଼କୁଡ଼ି। ଯ ସଜନୀ, ଯଦି ମୋର୍ ମାଇକେ ଯଦି ମୁଇଁ ନାଇଁ ପାଇଲେ, ବିଶି ପାଲିନେ ଆଜ୍ ବିଷ ମରା ଖଣେ ଖାଇ କରି ମରିଯିବି। ଇ କାର୍ ଘର୍ କେତେ ବୁଡ଼ାବୁ? ଗାଁ ବାଲେ ବିଚାରେ ହଜାର ହଜାର ଲାଖ ଲାଖ ଟଙ୍କା ଖର୍ଚ୍ଚା କରିକି ପୂଜା କରୁଛନ୍। ପ୍ରେମ କେତେବେଳେ କାହା ସାଥେ ହୁଏ, ପ୍ରେମିକ ତ ନିଜେ ଜାଣେ ନା। ଯେ ହେଥିର୍ ଲାଗି ବିଷ ହୃଦୟକୁ କିଏ ଚୋରି କରେ, ଏ ହୃଦୟ ବି ନିଜେ ଜାଣେ ନା। ପ୍ରେମରେ ପଡ଼ିଲେ ଓଠ ତଳିରେ କଥା କହେ ସିନା ଆଖି ପତା। ଆଚ୍ଛା, ଆଚ୍ଛା। ଆଖିରେ ଆଖିରେ ଭାଙ୍ଗି ଦିଏ ଜଣେ ନୀରବତା। ନୀରବର ସ୍ୱପ୍ନ ଏତେ ସ୍ୱପ୍ନ ଦିଏ, ସ୍ୱପ୍ନ ତ ନିଜେ ଜାଣେ ନା। ପ୍ରେମ କେତେବେଳେ କାହା ସାଥେ ହୁଏ, ପ୍ରେମିକ ତ ନିଜେ ଜାଣେ ନା। ନା, ନା, ସଖୀ। ଏମିତି କି କେହି ମଣିଷଟି ନାହିଁ ଥରେ କରି ନାହିଁ ପ୍ରେମ ଯିଏ। ଥରେ ନା ଥରେ ଏଇ ପ୍ରେମ ଋତୁ ଆସି ଜୀବନରେ ରଙ୍ଗ ଭରି ଦିଏ। ଜୀବନରେ ରଙ୍ଗ କେତେ ରଙ୍ଗ ଭରେ ଦୂତୀ, ଏ ଜୀବନ ତ ନିଜେ ଜାଣେ ନା। ପ୍ରେମ କେତେବେଳେ କାହା ସାଥେ ହୁଏ, ପ୍ରେମିକ ତ ନିଜେ ଜାଣେ ନା। ଆମେ ମାକେ ପ୍ରେମ କରୁଛୁଁ, ବାପାକେ ପ୍ରେମ କରୁଛୁଁ, ଭାଇକେ ପ୍ରେମ କରୁଛୁଁ, ଭାଇ ଭାଉଜକୁ ପ୍ରେମ କରୁଛୁଁ, ହେଲେ ମୁଇଁ ଯେନ୍ ପ୍ରେମଟା କରସି ରାଧାକେ, ସେଟା ହେଲା ଜୀବ ପରମର ଲୀଳା। ଆଚ୍ଛା। ଯ ଦୂତୀ, ଯ ସୁନା, ଯ ମୋର୍ ଗେହ୍ଲେଇ, ମୋର୍ ବାଛି, ଯ ମୋର୍ ମାଇକେ ଆନିଦେବ ଯ। ଆଗୋ ଇ ଯେତେ ବୁଝାଲେ ବି ନାଇଁ ବୁଝ ଧନ। ଏଇଠୁ। ଆଗୋ ଇ ଯେତେ ବୁଝାଲେ ବି ନାଇଁ ବୁଝ ଧନ। ଆରେ ଇଟାକେ ମନେ ବ୍ୟବହାର। ଏ ବାବୁ ନେଇ ଯାଏ ମୁଇଁ ରାଧାର ପୁର। ଏ ରାଧାର ଘର ଗନ୍ଧୁଛେ କି ଗୋ? ଗନ୍ଧବାର କଥା ନାଇଁ ଶ୍ରୀ ବୁଆ। ନାଇଁ ବୋଲଛୁ ଯେ। କେନ୍ ହିପାସେ ସାଙ୍ଗ ମକର ଇ କଥା କହେବୁ ଯେ ଚାଲ ଗୋ, ମୁଇଁ ପିଲା ଗୁଟେ ଠିକ୍ କରିଛେଁ ଯେ ଚାଲ ବୋଲ, କଥା ଆଉ କଥା କହୁଛୁ। ପିଲାକେ ପିଟ ଗୋ। ଯେତେ ବୁଝାଲେ ବି ନାଇଁ ବୁଝ ଧନ। ଆରେ ଇଟାକେ ବନେ ବ୍ୟବହାର। ଏ ବାବୁ ନେଇ ଯାଏ ମୁଇଁ ରାଧାର ପୁର। ଯେତେ ବୁଝାଲେ ବି ନାଇଁ ବୁଝ ଧନ। ଯେତେ ବୁଝାଲେ ବି ନାଇଁ ବୁଝ ଧନ। ଆରେ ଇଟାକେ ବନେ ବ୍ୟବହାର। ଏ ବାବୁ ନେଇ ଯାଏ ମୁଇଁ ରାଧାର ପୁର। ଏ ପିଲା ନେଇ ଯାଏ ମୁଇଁ ରାଧାର ପୁର। ହଇ ଗୋ ସୁନା ନେଇ ଯାଏ ମୁଇଁ ରାଧାର ପୁର। ଆଗୋ ଇ ଶୁନ୍ ମୋର୍ କହେବାର କଥା, ଶ୍ରୀରାମ ଘରୁଣୀ ସୀତା ହରିଣେ ରେ ଲଙ୍କେଶ୍ୱର। ଆ ସୀତା ଲୋଭେ ରାବଣ ନାଶ କଲା, ତାର ପ୍ରାଣ ନାଶ କଲା ହୋ ଲଙ୍କାପୁର। ହେ ସୀତାକେ ଚୁରେଇ ନେଲା ଯେ ରାବଣ, ଭଲ୍ ଗତି ହେଲା। ହେ ସୁନାର ଲଙ୍କା ତାରକେ ଜଲେଇ ଦେଲେ। 18 ଗଣ୍ଡା କୁମର 1300 ନାତିକୁ ରାମ ଭଗବାନ ମାରଲେ, ଲଙ୍କାକେ ଆଗି ଦେଲେ, ମହି ରାବଣକେ। ଆର୍ ସେ ସୀତାକେ ଉଦ୍ଧାର କଲେ। ପର ଦିନ କହ ପୁତା। ଆର୍ ଶୁନ୍ ମୋର୍ କହେବାର କଥା, ଶ୍ରୀରାମ ଘରୁଣୀ ସୀତା ହରି ନେଲେ ଲଙ୍କେଶ୍ୱର। ଆର୍ ସୀତା ଲୋଭେ ରାବଣ ନାଶ ବିରି ଲାଗି ହୋ। ଭାବି କହେ ଗୀତେ କ୍ଷୀର। ଏ ପିଲା ନେଇ ଯାଏ ମୁଇଁ ରାଧାପୁର। ଯେତେ ବୁଝାଲେ ବି ନେଇ ବୁଝ ଧନ। ଯେତେ ବୁଝାଲେ ବି ନେଇ ବୁଝ ଧନ। ଆର୍ ଇଟା କାଁ ବନେ ବ୍ୟବହାର? ଏ ପିଲା ନେଇ ଯାଏ ମୁଇଁ ରାଧାପୁର। ଏ ଗୋ ପିଲା ନେଇ ଯାଏ ମୁଇଁ ରାଧାପୁର। ଜୟ ସଜନୀ। ବାବୁ, ତୁମକୁ ନମସ୍କାର କରୁଛେଁ, କଥାବାର୍ତ୍ତା ନାଇଁ କହ। ମାମୁଁ ଗୋ! ବାବୁ ସଖା, ଏତେ ଗୁଲଗୁଲା ହେଇ ଦେଖିନି, କାନ୍ଦି ବି ଦେଖିନି, ମୋର୍ ଦୂତୀ ନି କଥା ମାନଲେ। ବୋଲେ ଏଇଟା ଆମର ଦୂତୀ ନୁହେଁ, ସେ ସଖା କଥାଟେ ପତରାମି। ଠିକ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ରେ ସହି, ଗୋପପୁରେ ଅଷ୍ଟ ଦୂତୀ ଅଛନ୍ତି ରହି। ହଁ, ହଁ। ତୋର ଅଷ୍ଟ ଦୂତୀ ନାମ ବୁଝାଇଲେ ଧନ, ତେବେ ହବ ପ୍ରତି ଯୁକ୍ତି। ଅଷ୍ଟ ଦୂତୀ ଆସିଅଛ କେଉଁ ଦୂତୀ? ଏନ୍ତା ଲୋକ। ସଖା ହୋ, ଗୋପପୁରେ ଗୁଟେ ନାଇଁ, ଦୁଇ ଜଣ ନାଇଁ ବାବୁ, ଆଠ ଆଠ ଜଣ ଦୂତୀ ଅଛନ୍। ଆଠଟା ଦୂତୀ। ସେ ଆଠଟା ଦୂତୀ ମାନଙ୍କର ନାଁ କହବେ, ଭେଲ ଅଲଗା ଦୂତୀ ବୋଲେ ଭାଗି ଯାଇଛନ୍ ଯେ ନାଇଁ ବୋଲୁଛନ୍ ବୋଲୁଛନ୍। ଆଠଟା ଦୂତୀ ମାନଙ୍କର ନାଁ କେ କହ, ସେମାନେ କାଣା ସେବା କରସନ୍, ତାଙ୍କର ମଧ୍ୟରୁ କେନ୍ ଦୂତୀ କୃଷ୍ଣଙ୍କର ପାଖକେ ଆସିଛେ ଯେ ଏଇ କଥା ଟିକେ କହ। ହଁ। ଦେଖଲୁ? ଏନ୍ତା କରି ଖିକରି ହେସନ୍ ଲୋକ୍। ମତେ ଡାକଲା ଯେ ଭଲ୍ ମନ୍ଦ କଥା ପଦେ କହବା ବନି ଯେ କେଁ ଲନ୍ ଫନ୍ ଏନେ ତେନେ ଧରୁଛେ। ଗୋପପୁରେ ପରେ ଆଠଟା ଦୂତୀ ଅଛନ୍ ଯେ ଆଠଟା ଦୂତୀ କାଁ କାଁ ସେବା କରସନ୍ ଯେ କହିଦେ ବୋଲଛେ। ଓଏ ଯେ କେନ୍ ଦୂତୀ କାଁ ବେଲେ କେନ୍ SHG ନେ ଅଛେ, କେନ୍ ମିଶନ ଶକ୍ତି ନେ ଅଛେ, କେନ୍ ଚାକରି କରୁଛେ, କେନ୍ ମାଷ୍ଟର ଅଛେ, କେନ୍ ଲାଟ୍ରିନ୍ ସାଫ। ତୋର ମୁଡ଼ି କରବା, ଲାଟ୍ରିନ୍ ସାଫ କରବା କଥା। ସେ ଚାକରି ନାଇଁ ମିଲୁଛେ। ଏନ୍ତା ଲୋକେ କାଁ ବୋଲସନ୍ ଜାନଲୁ? ଆଗୋ ଇ ମୂର୍ଖର ଆଗରେ ଶୋଭା ପାଏ କି ଗୋ ତାକୁ ଦେଲେ ଗୁଆ ପାନ। ଅତି ମୂର୍ଖ ଆଗେ ପଢ଼ିଲେ କି ହେବ ସାତ ଖଣ୍ଡ ରାମାୟଣ। ଆଗୋ ଜ୍ଞାନୀ ସିନା ଜାଣେ ଜ୍ଞାନ ମାର୍ଗ କଥା, ମୂର୍ଖ କି ପାରିବ କହି? ପାନ ପାପୁଡ଼ାକୁ ଘୁଷୁରି ଚବାଏ, କୁକୁର ଖାଏ କି ଦହି? ଆଗୋ ଇ ଉଲୁକା ପେଚାର ଗତ ମଧ୍ୟେ ଘର। ଆଗୋ ଇ ଉଲୁକା ପେଚାର ଗତ ମଧ୍ୟେ ଘର, ସେ କାହୁଁ ଜାଣିବ ଗୁଣ? ରାତ୍ର ଥାଏ କାକ ସ୍ନାନ କରଇ, କରଇ ବିଷ୍ଠା ଭୋଜନ। ବାନ୍ଦୁ ଚେରେ ଦେଖିଛ? ବାନ୍ଦୁ ଚେରେ? ବାନ୍ଦୁ ଚେରେ ଗୁଦୁଗୁଡୁ କୁକ୍ କରସି ହେ ଚେରେ। ହଁ। ହେ ଦିନ ବେଲିଆ ନାଇଁ ବାହାରେ ଲାଖ ଟଙ୍କା ଦେଲେ ବି। ଠିକ୍ ହେ। ହଁ, ରାତି ଚୁପଚାପ ବାହାରବା। ହଁ। ଆର୍ ମନେ 3-4 ବାଜଲା ବେଲେ ଆମଦା ହେଇତି ଯିବାର କେନ୍ତା କରବା? ଉ, ହା। ଗୁଦୁଗୁଡୁ କୁକ୍। ଉ, ଉ, ହା। ଗୁଦୁଗୁଡୁ କୁକ୍। ଉ, ଉ, ହା। ଉଲୁକା ପେଚାର ଗତ ମଧ୍ୟେ ଘର, ସେ କାହୁଁ ଜାଣିବ ଗୁଣ? ରାତ୍ର ଥାଏ କାକ ସ୍ନାନ କରଇ, କରଇ ବିଷ୍ଠା ଭୋଜନ। ହେ ରାତି 3 ବଜେ ଯଦି କୁଆ ପେନ୍ ଗାଧା ବୋଇଲେ ହେ କୋଇଲି ହେବା କେରେ ବୁଆ? ହେ ରୋଡ ତରାର ଗୁ ଖାଇବା ଫାଷ୍ଟ। ମୁଇଁ ତ ସେ ଗୁ ଖାଇ କୁଆ ବୋଲ। ତମକେ ଗୁ ଖାଇ କୁଆ ବୋଲୁଛନ୍। ସଖା, କହେମି କେ ବୋଲସି। ନାଇଁ, କହ। ଯେତେବେଲେ ଛୋଟ ଛୋଟ ଛୁଆ ମାନେ ସ୍କୁଲ କେ ପାଠ ପଢି ଯାଉଛନ୍, ହଁ, ଏଇ ବାବୁ ଏଡ଼େ ଏଡ଼େ ଲୋକମାନେ। ଯେତେବେଲେ ସ୍କୁଲ କେ ପାଠ ପଢି ଯାଉଥିଲେ ସଖା, ମାଷ୍ଟର ଆଜ୍ଞା ମାନେ ଗୋଟେ କାହାଣୀ କହୁଥିଲେ। ଏ, କାହାଣୀ କିଏ ନି ଜାନବା ଯେତ୍କି ଲୋକର ଭିତରେ କହେ। ଏ, ଦେଖ ତ। ଗୋଟେ ସହରେ ଥିଲେ ଯେ ବୁଢ଼ା ବୁଢ଼ୀ ଦୁଇଟା। ନି, ସେଇଟା ନି ସେ। ଇ କାହାଣୀ ନାଇଁ ସେ। ଇଟା ହେଲା ଇଂରାଜୀ କାହାଣୀ, ଇଂଲିଶ କାହାଣୀ। The Lion versus Rabbit story. ଏ ବୁଆ, ହଏ ଗୋ କୃଷ୍ଣ ଭଗବାନ, ତମକୁ ମୋର ନମସ୍କାର 10 ବିନତି। ଏତେ ଲୋକ ଓଡ଼ିଆ ବୁଝବାର ଲାଗି କେତେ ମୁସ୍କିଲ ପଡୁଛେ। ଆର୍ ଇଂଲିଶ ଥି କାହାଣୀ କହୁଛ ବୋଇଲେ ତ ଇଟା ହୁଙ୍କାର ମରାଟା ତ ନାଇଁ ସେ। The Lion versus Rabbit story. ଆଚ୍ଛା। ମାନେ ଗୁଟେ ଠେକୁଆ ଆର୍ ଗୁଟେ ସିଂହର କାହାଣୀ। The lion versus ଠେକୁଆ ଆର୍ ସିଂହର କାହାଣୀ ସୁନେଗା। ହଁ, ହଁ। ଆହା ତ୍ରସାସୁର ସସା ଦିନେ, ଇ ତ୍ରସାସୁର ସସା ଦିନେ, ଇ ଗଲା ପାଣି ଖାଇ, ଗଲା ପାଣି ଖାଇ କି ହୋ, ଗଲା ପାଣି ଖାଇ। ଦେଖ ଅଛଇ, ସେଠାରେ ଅଛଇ କି ହୋ, ସେଠାରେ ଅଛଇ। ଶ୍ରୀ ରାମ ଜୟ ରାମ ଜୟ ଜୟ ରାମ। ସଙ୍କଟ ମୋଚନ ବୀର ହନୁମାନ। ତ୍ରସା ମାନେ ଶୋଷ, ଶଶା ମାନେ ଗୁଟେ ଠେକୁଆ, ଅରଣ୍ୟ ମାନେ କୁହାଯାଏସି ଜଙ୍ଗଲ। ଆଚ୍ଛା, ଆଚ୍ଛା। ଏବଂ ପୋଖରୀ ମାନେ ହେଲା ଗୁଟେ ବନ୍ଧ। ମାନେ ଗୁଟେ ଜଙ୍ଗଲ ଭିତରେ ଗୁଟେ ଠେକୁଆକେ ଶୋଷ ଲାଗଲା ଯେ, ସେ ପାଏନ୍ ପିଇବା ଲାଗି ବନ୍ଧଟେ ଦେଖା ପାଇଲା, ଆର୍ ଯାଉଛେ ସେ ପାଏନ୍ ପିଇବା ଲାଗି। ଲାଗଲା ତ ଯିବା ନ ଆରୁ। ତ ଠେକୁଆ ନି ଜାନବା ସେନେ ବନ ରଜା ସିଂହ ଅଛେ। ଆଚ୍ଛା। ସିଂହ ଯେତେବେଲେ ଦୂରନୁ ଠେକୁଆକେ ଦେଖିଦେଲେ, ଆହା, ଛୋଟ ଠେକୁଆ ଗୁଟେ ପାଏନ୍ ପିଇବା ଲାଗି ଯାଉଛେ। ଇ ଯଦି ମତେ ଦେଖିଦେଲେ ପାଏନ୍ କାଣା ପିଇବା, ହେନ୍ତା ହାର୍ଟ ଚୋକ୍ ହେଇକରି ମରିଯିବା ବଏଲେ, ବଡ଼ ଲୋକର ବଡ଼ ବିଚାର କିନି ଗୋ। ସିଂହ ରାଜା କାଣା କଲେ, ମୁଇଁ ଯାଏସି ବୁଡି ଗଛ, ବରଗଛ ତଲେ ଟିକେ ଲୁକି ଦେମି ବଏଲେ। ଆଚ୍ଛା, ଆଚ୍ଛା। ଆଉ ସିଂହ ରାଜା କାଣା କଲେ? କାଣା କଲେ? ଆହା ଦେଖ ଦେଖ ବନ ରଜା କେଡ଼େ ବୁଦ୍ଧିବନ୍ତ, ବୃକ୍ଷର ଉହାଡ଼େ ଯାଇ ଲୁଚିଲା ତୁରିତ। ଲୁଚିଲା ତୁରିତ କି ହୋ, ଲୁଚିଲା ତୁରିତ, ବୃକ୍ଷର ଉହାଡ଼େ ଯାଇ ଲୁଚିଲା ତୁରିତ। ସୁଖା ପତର ମାନେ ଜଙ୍ଗଲ ମାନତି ଥିସି ଦେଖବ। ହଏ, ହଏ। ପାଦ୍ ପଡ଼ିଗଲେ କୋରଲୋ କାରଲୋ କରସି। ହଁ, ଗର୍ଜନ ଦେସି। ହେଲେ ମୋର୍ ପାଦର ଶବ୍ଦକେ ଶୁନବାର ଠେକୁଆ ଭାଗି ଯିବା ବଏଲେ, ଆର୍ ସିଂହ କେନ୍ତା ବତରେ ତାଙ୍କର ପାଦକେ ପକେ ପକେ ଗଲେ ଜାନଛ? କଲେ? ଆହା ଦେଖ ଦେଖ ବନ ରଜା କେଡ଼େ ବୁଦ୍ଧିବନ୍ତ। କେଡ଼େ ବୁଦ୍ଧିବନ୍ତ କି ହୋ, କେଡ଼େ ବୁଦ୍ଧିବନ୍ତ। ଆହା ଧୀରେ ଧୀରେ ଯାଇ ତଲେ ହୋ ବସିଲା ତୁରିତ। ବୃକ୍ଷର ଉହାଡ଼େ ଯାଇ ଲୁଚିଲା ତୁରିତ। ଯେତେବେଲେ ବନର ରଜା ସିଂହ ଯାଇକରି ବୁଡି ଗଛ ତଲେ କଲେ କଲେ ଲୁକି ଯାଇଛେ। ଆଚ୍ଛା, ଆଚ୍ଛା। ଏନ୍ତା ଠେକୁଆ ସଖା ଫୁଦୁଂ ଫୁଦୁଂ ଡେଗି କରି ବନ୍ଧ ପାଖକେ ପଲେଇ ଆଲା। ହଁ, ଆସିନି ଠେକୁଆ। ଆର୍ ପେଟେ ପାଏନ୍ ପିଇଲା। ଇ କଥା କହିଲେ ମୋର୍ ରିସ୍ କାନ୍ ଜଲି ପୁଡ଼ି ଯାସି। ଇ ପେଟ୍ ଭିତରେ ଗୁଟେ କଣା ଅଛେ ବଲ୍। ପେଟ୍ ଭିତରେ କଣା ନାଇଁ ନା ଗୋ ଧନ, ଥୁ ତୁମାତି ଆମ୍ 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 କରି ପିଇଲା। ଆଚ୍ଛା, ଆଚ୍ଛା। ପେଟ୍ ପୁରତୁନ୍ ପିଇଲା, ଟିକେ ଝାରି ଝୁରା ଟିକେ ହେଲା। ହଁ। ଆର୍ ଏନ୍ତା କରି ବୁଡି ଗଛ ବରଗଛ ତଲକେ ଦେଖିକରି କାଁ ବୋଲୁଛେ? କାଁ ବୋଲୁଛେ? ନିରେ ସିଂହ, ମତେ ଦେଖିକରି ଲୁକୁଛୁ କେଁ ବୋଲୁଛେ। ଦେଖ। ଇ ପାଣି ଖାଇ ଶଶା ଦେଖ ଶିଙ୍ଗକୁ ଝୁଙ୍କିଲା, ଆହା ଶିଙ୍ଗକୁ ଝୁଙ୍କିଲା। ଇ ମତେ ଦେଖି ବନ ରଜା ଲୁକି ପଲାଇଲା। ଡରି ପଲାଇଲା କି ହୋ ଡରି ପଲାଇଲା, ଆହା ଡରି ପଲାଇଲା। ମତେ ଦେଖି ବନ ରଜା ଲୁକି ପଲାଇଲା। ସିଂହ ଦେଖ ଭାବି କରି ନେଇ ଗା ବରଗଛ ତଲେ ଟିକେ ଲୁକି ଦେସି, ପାଏନ୍ ପୁନା ଟିକେ ପିଇ କରି ଯିବ ବେଲା କେ ଉଲ୍ଟିଆ ଠେକୁଆ ପାଏନ୍ ପିଇ କରି ସିଂହକେ କାଁ ବୋଲୁଛେ, ନିରେ ସିଂହ, ମତେ ଦେଖି କରି ଲୁକୁଛୁ କେଁ ବୋଲୁଛେ। ଠେକୁଆ, ଠେକୁଆ କାଇଁ? ତମକୁ ଜାଣା ପଚରେ ଯୋ ସେଟା କହ ସଜନୀ, ଧାନ ଘର ଦୁସରା, ଟାଇମ୍ ହେଲାନ ଦୁସରା। ଆଗୋ ଇ ଦୂତୀ କା ବୋଇଲେ ଆଏ ମୋହନ, ଇମା କହୁଅଛି ଅଷ୍ଟ ଦୂତୀର ନାମ। ଆଗୋ ଇ ଦୂତୀ କା ବୋଇଲେ ଆଏ ମୋହନ, ଆଗୋ କହୁଅଛି ଅଷ୍ଟ ଦୂତୀର ନାମ। ଇମା ଅରୂପା ଦୂତୀ ଯେ ସ୍ୱରୂପା ଦୂତୀ। ଦୂତୀ। ଆଗୋ ଜ୍ଞାନ ରୂପା ଦୂତୀ ଜ୍ଞାନ ଦିଅନ୍ତି। ଦିଅନ୍ତି। ଇମା ଇ ପ୍ରେମ ରୂପା ଦୂତୀ ପ୍ରେମ କରନ୍ତି। କରନ୍ତି। ଆଗୋ ଚମ୍ପକଲତା ଦୂତୀ ଚନ୍ଦନ ଛେରା ଦିଅନ୍ତି। ଦିଅନ୍ତି। ଇମା ପୁଷ୍ପଲତା ଦୂତୀ ଗୋ ପୁଷ୍ପ ବିଛାନ୍ତି। ବିଛାନ୍ତି। ଆହା କୃଷ୍ଣ ରୂପା ଦୂତୀ କୃଷ୍ଣ ସାଙ୍ଗେ ଥାନ୍ତି ଗୋ, ସେବା କରନ୍ତି ରାତ୍ର ଦିନ। ରାତ୍ର ଦିନ। ଆରେ ଲଲିତା ଦୂତୀ ଆସିଛଇ ମୋର ମାଧଇ, ତୋତେ ମୁଇଁ ଦେଲି ବୁଝାଇ। ସଜନୀ ଗୋ। ଠିକ୍ ଅଛେ, ଯେ ଯିବାରଟା ଯିମି, ତୁମର ଗୁଲଗୁଲା ମୁଇଁ ଦେଖି କରି ଯାଉଛେଁ। ହଁ, ଯ ସଜନୀ। ଯେ ମତେ କିଛି କିଛି ଦେବ। ଠିକ୍ ଅଛେ, ଯ। ଦେଖ ଦେବ, ଦେଖ। ଚଲ୍ ଯିମା। କେନ୍‌କେ?